ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଜୁହାର। ପଏଲା ମୁଖିଆ ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ମହାରାଷ୍ଟ୍ରର ଜଲଗାଁନୁ ଲଖପତି ଦିଦିମାନକର ସାଙ୍ଗେ କରବେ କଥାବାର୍ତ୍ତା। 11 ଲାଖ ନୂଆ ଲଖପତି ଦିଦିଙ୍କୁ ଦିଆଯିବା ସାର୍ଟିଫିକେଟ୍। ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଆ ଆଏବା କାଏଲ୍ ସକାଲ ବେଲା 11 ବଜେ ଦେଶବାସୀଙ୍କୁ ସମ୍ବୋଧନ କରବେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ଡାକ୍ତରୀ ପାଠ୍ୟକ୍ରମ ଥି ନାଁ ଲେଖା ଲାଗି ସାମ୍ବିଧାନିକ ନିୟମ ଅନୁସାରେ ସଂରକ୍ଷଣ ଦେବାର୍କେ ବିଧାନସଭା ଥି ବାଚସ୍ପତିଙ୍କର ଦୃଷ୍ଟି ଆକର୍ଷଣ କଲେ ବିରୋଧୀ ଦଲର ସଦସ୍ୟ। ଆଉର୍ ଯୁକ୍ତ 3 ଥି ପହେଲା ଖେପେ ନାଁ ଲେଖେଇ ସାରିଥିବାର ଛାତ୍ରଛାତ୍ରୀମାନେ 2 ନମ୍ବର ଖେପେ ଭିଲ୍ ଆଡମିସନ ପ୍ରକ୍ରିୟା ଥି ଭାଗ ନେଇ ପାରବେ, କହେଲେ ବିଭାଗୀୟ ମନ୍ତ୍ରୀ। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ମହାରାଷ୍ଟ୍ରର ଜଲଗାଁନୁ ଲଖପତି ଦିଦିମାନକର ସାଙ୍ଗେ କଥାବାର୍ତ୍ତା କରବେ। ଇତାର ସହିତେ 11 ଲାଖ ନୂଆ ଲଖପତି ଦିଦିଙ୍କୁ ସାର୍ଟିଫିକେଟ୍ ଦେବେ। ଇ କାର୍ଯ୍ୟକ୍ରମ ଥି ପ୍ରଧାନମନ୍ତ୍ରୀ 5000 କୋଟି ଟଙ୍କାର ବ୍ୟାଙ୍କ ଋଣ ଭିଲ୍ ମଞ୍ଜୁର କରବେ, ଯେନ୍ଥିର୍ ଲାଗି 25,08,000 ସଭ୍ୟ ଆଉ 2,35,400 ସ୍ୱୟଂ ସହାୟକ ଗୋଷ୍ଠୀ ଲାଭ ପାଏବେ। 34ଟା ରାଜ୍ୟ ଆଉ କେନ୍ଦ୍ରଶାସିତ ପ୍ରଦେଶର ପାଖାପାଖି 30,000 ଜାଗାନ ପ୍ରଧାନମନ୍ତ୍ରୀ ଆଭାସ ଜରିଏ ଇ କାର୍ଯ୍ୟକ୍ରମ ଥି ଯୋଡ଼ି ହେବେ। ଏଥି ଓଡ଼ିଶାର 97,200 ଲଖପତି ଦିଦିଙ୍କୁ ପ୍ରମାଣପତ୍ର ମିଲବା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶବାସୀଙ୍କୁ ସମ୍ବୋଧନ କରବେ। ଇଟା ତାକର 113 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ଇ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଏଆଇଆର୍ ନ୍ୟୁଜ୍, ଡିଡି ନ୍ୟୁଜ୍ ଆର୍ ପିଏମ୍ଓ ଅଫିସର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଶୁନା ଯାଇପାରବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷା ଥି ତାର ପ୍ରସାରଣ କରାଯିବା। ଭୁବନେଶ୍ୱରର 5 ନମ୍ବର ୟୁନିଟ୍ ନ ଥିବାର ମୁଖ୍ୟମନ୍ତ୍ରୀଙ୍କର ଅଭିଯୋଗ ପ୍ରକୋଷ୍ଠନ ସୋମବାର 26 ତାରିଖ ଦିନ ଜନଶୁଣାଣି ବନ୍ଦ ରହେବା। ସେଦିନ ସରକାରୀ ଛୁଟି ଦିନ ଥିବାରନୁ ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ଇ ବାବଦେ ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। 17 ନମ୍ବର ବିଧାନସଭାର 2 ନମ୍ବର ଅଧିବେଶନର 5 ନମ୍ବର ଦିନେ ଆଏଜ୍ ବିରୋଧୀ ଦଲର ସଭ୍ୟମାନେ ଭିନ୍ ଭିନ୍ ପ୍ରସଙ୍ଗ ଥି କିଲ୍ଲା ଗଗା କରବାରନୁ ଗୃହର କାମ ବାଧା ହେଇଥିଲା। ବାଚସ୍ପତି ସୁରମା ପାଢ଼ୀ ପହେଲା ଗୃହକେ 10 ବଜେନୁ 11 ବାଜିକରି 57 ମିନିଟ୍ ଆଉ ପଛେ ମଇଦାନର 12 ବଜେନୁ ଉପରବେଲାର 4 ବଜେ ତକ୍ ମୁଲତବୀ ରଖିଥିଲେ। ଶୂନ୍ୟକାଲ ଥି କଂଗ୍ରେସ ଦଲର ନେତା ରାମଚନ୍ଦ୍ର କାଡ଼ାମ ଗୃହନ ସଂରକ୍ଷଣ ପ୍ରସଙ୍ଗ ଉଠେଇଥିଲେ। ବାଚସ୍ପତିଙ୍କ ଦୃଷ୍ଟି ଆକର୍ଷଣ କରିକରି ଶ୍ରୀ କାଡ଼ାମ କହିଥିଲେ ଯେ ରାଜ୍ୟନ ଅନୁସୂଚିତ ଜାତି, ଅନୁସୂଚିତ ଜନଜାତି ଆଉ ଅଲଗା ପଛୁଆ ବର୍ଗର ମୋଟ ଜନସଂଖ୍ୟାର ଶତକଡ଼ା 94 ଭାଗ ଅଛନ୍। ହେଲେ ସେମାନଙ୍କୁ ସମ୍ବିଧାନ ଦେଇଥିବାର ସଂରକ୍ଷଣ ବ୍ୟବସ୍ଥା ନାଇଁ ମିଲିପାରବାର। ଖାସ୍ କରି ଅନୁସୂଚିତ ଜାତି, ଅନୁସୂଚିତ ଜନଜାତି ବର୍ଗକେ ସଂଖ୍ୟା ଅନୁପାତ ଥି ଉଚ୍ଚଶିକ୍ଷା କ୍ଷେତ୍ର ଥି ଖାଲି 20% ସଂରକ୍ଷଣ ଦିଆଯାଉଛେ। ସେନ୍ତା ପଛୁଆ ବର୍ଗଙ୍କୁ 27% ସଂରକ୍ଷଣ ନିୟମ ଥିଲେ ଭିଲ୍ ଇଟାକେ ବହୁତ ବଛର ହେବା ସରକାର ପାଲନ ନାଇଁ କରବାର, ଯେନ୍ଥିର୍ ଲାଗି ପଛୁଆ ବର୍ଗର ଛାତ୍ରଛାତ୍ରୀମାନେ, ଡାକ୍ତରୀ ଛାତ୍ରଛାତ୍ରୀମାନେ ନାଁ ଲେଖାବାର ଲାଗି ଉଚିତ ସ୍ଥାନ ସଂରକ୍ଷଣ ନାଇଁ ପାଇପାରବାର। ବିଜେଡି ବିଧାୟକ ଅରୁଣ କୁମାର ସାହୁ ଭିଲ୍ ଗୃହନ ସମାନ ଦାବି ଉଠେଇଥିଲେ। ଇନ ଜନେଇ ଦିଆଯାଇପାରେ ଯେ ଏବା 29 ତାରିଖନୁ ଡାକ୍ତରୀ ପାଠ୍ୟକ୍ରମ ଥି ନାଁ ଲେଖା ପ୍ରକ୍ରିୟା ମୂଲ ହେବା। ନାଁ ଲେଖା ପ୍ରକ୍ରିୟା ଥି ଅନୁସୂଚିତ ଜାତି, ଅନୁସୂଚିତ ଜନଜାତି ଆଉ ଅଲଗା ପଛୁଆ ବର୍ଗର ଛାତ୍ରଛାତ୍ରୀମାନଙ୍କୁ ସାମ୍ବିଧାନିକ ନିୟମ ଅନୁସାରେ ସ୍ଥାନ ସଂରକ୍ଷଣ କରବାର୍ ଲାଗି ଗୃହ ଥି ବାଚସ୍ପତିଙ୍କ ଦୃଷ୍ଟି ଆକର୍ଷଣ କରିଥିଲେ। ବିଜେଡି ବିଧାୟକ ରୋମାଞ୍ଚ ରଞ୍ଜନ ବିଶ୍ୱାଳ ଆର୍ ମାଧବ ଧଡ଼ାଙ୍କର ବିରୋଧ ଥି ଆଏଜ୍ ବିଧାନସଭା ଥି ନିନ୍ଦା ପ୍ରସ୍ତାବ ଗୃହୀତ ହେଇଛେ। ପ୍ରଶ୍ନକାଲ ଥି ଗଲା କାଏଲ୍ ଦୁଇ ବିଧାୟକ ଗୃହନ ବିଶୃଙ୍ଖଳିତ ଆଚରଣ ଦେଖାବାର ଅଭିଯୋଗ ହେଇଥିଲା। ଶାସକ ଦଲର ବିଧାୟକ ଦୁର୍ଗା ପ୍ରସନ୍ନ ନାୟକ ଆଏଜ୍ ଗୃହନ ଏ ଦୁଇ ବିଧାୟକଙ୍କର ବିରୋଧ ଥି ନିନ୍ଦା ପ୍ରସ୍ତାବ ଆଗତ କରବାର୍ ଲାଗି ଦାବି କରିଥିଲେ। ଶାସକ ଦଲର ମୁଖ୍ୟ ସଚେତକ ସରୋଜ ପ୍ରଧାନ ଏ ପ୍ରସ୍ତାବ ଆଗତ କରିଥିଲେ। ପ୍ରସ୍ତାବକେ ଆଗତ କରିକରି ଶ୍ରୀ ପ୍ରଧାନ କହିଥିଲେ ଯେ ଦୁଇ ବିଧାୟକ ଉଦ୍ଦେଶ୍ୟମୂଳକ ଭାବେ ଗୃହ କାର୍ଯ୍ୟରେ ବାଧା ସୃଷ୍ଟି କରିଥିଲେ। ସଂସଦୀୟ ପରମ୍ପରା ଅନୁସାରେ ବାଚସ୍ପତିଙ୍କର ସାମ୍ନା ଥି ଅଶୋଭନୀୟ ଆଚରଣ ଦେଖାବାରଟା ଗୁଟେ ନିନ୍ଦନୀୟ କାମ ଏ। ଶାସକ ଦଲର ମୁଖ୍ୟ ସଚେତକଙ୍କର ପ୍ରସ୍ତାବ ଉପରେ ଗୃହନ ଧ୍ୱନିମତ ଥି ଦୁଇ ବିଧାୟକଙ୍କର ବିରୋଧ ଥି ନିନ୍ଦା ପ୍ରସ୍ତାବ ପାରିତ ହେଇଥିଲା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଯୁକ୍ତ 3 ପାଠ୍ୟକ୍ରମ ଥି ପହେଲା ଖେପେ ଭାଗ ନେଇକରି ନାଁ ଲେଖେଇ ସାରିଥିବାର ଛାତ୍ରଛାତ୍ରୀମାନେ ଭିଲ୍ 2 ନମ୍ବର ଖେପ୍ ଆଡମିସନ ପ୍ରକ୍ରିୟା ଥି ଭାଗ ନେଇ ପାରବେ ବୋଲି ଉଚ୍ଚଶିକ୍ଷା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ କହିଛନ୍। ଶ୍ରୀ ସୂରଜ ଗୁଟେ ପ୍ରେସ୍ ଇସ୍ତେହାର ଥି କହିଛନ୍ ଯେ ଯୁକ୍ତ 3 2 ନମ୍ବର ଖେପ୍ ନାଁ ଲେଖା ଗଲା 12 ତାରିଖନୁ ମୂଲ ହେଇଛେ। ଆଉ ଇ ପ୍ରକ୍ରିୟା ହେବା 26 ତାରିଖ ତକ୍ ଚାଲବା। ଇ ବାବଦେ ଗୁଟେ ଗାଇଡଲାଇନ ଉଚ୍ଚଶିକ୍ଷା ବିଭାଗ ତରଫୁ ବାହାରିଥିଲା, ଯେନ୍ଥି ପହେଲା ଖେପେ ନାଁ ଲେଖେଇ ସାରିଥିବାର ଛାତ୍ରଛାତ୍ରୀମାନେ 2 ନମ୍ବର ଖେପ୍ ଥି ଭାଗ ନାଇଁ ନେଇ ପାରନ୍ ବୋଲି କୁହାଯାଇଥିଲା। ହେଲେ 2 ନମ୍ବର ଖେପେ ନାଁ ଲେଖା ଆରମ୍ଭ ହେବାର ଉତରୁ ବହୁତ ଛାତ୍ରଛାତ୍ରୀ ଆଉ ଅଭିଭାବକମାନଙ୍କର ତରଫୁ ଗାଇଡଲାଇନ୍ ଥି ସଂଶୋଧନ କରି କରି ପହେଲା ଖେପେ ନାଁ ଲେଖି ସାରିଥିବାର ଛାତ୍ରଛାତ୍ରୀଙ୍କୁ ନିଜର ମନପସନ୍ଦର କଲେଜ ଆଉ ପାଠ୍ୟକ୍ରମ ଥି ନାଁ ଲେଖାବାର ଲାଗି ଆଉଥରେ ସୁଯୋଗ ଦେବାର ଲାଗି ଉଚ୍ଚଶିକ୍ଷା ବିଭାଗକେ ଅନୁରୋଧ କରାଯାଇଥିଲା। ଇତାକେ ନଜର ଥି ରଖିକରି ପହେଲା ଖେପେ ନାଁ ଲେଖି ସାରିଥିବାର ଛାତ୍ରଛାତ୍ରୀମାନେ 2 ନମ୍ବର ଖେପ୍ ଥି ଫେର୍ ଥରେ ଆବେଦନ କରିପାରବେ ବୋଲି ନିଷ୍ପତ୍ତି ନିଆଯାଇଛି। ରାଜ୍ୟ ସରକାରଙ୍କର ଅନୁମୋଦନ କରିଥିବାର ମାର୍ଗଦର୍ଶିକା ଏସ୍ଓପି ଅନୁସାରେ ପୁରୀ ଶ୍ରୀମନ୍ଦିରର ବାହାରେ ଆର୍ ଭିତର ରତ୍ନଭଣ୍ଡାରନ ସବୁ ସ୍ଥାନାନ୍ତରଣ ପ୍ରକ୍ରିୟା ଶେଷ ହେବାର ଉତରୁ ଏଏସ୍ଆଇ ଇତାର ସଂରକ୍ଷଣ ଆର୍ ମରାମତି କାମ କରବା। ହେଲେ ଇତାର ଆଘନୁ ପରିଚାଳନା କମିଟି ନିଷ୍ପତ୍ତି ଆଧାର ଥି ଏଏସ୍ଆଇ ତରଫୁ ରତ୍ନଭଣ୍ଡାରର ସାମଗ୍ରିକ ବୈଷୟିକ ଯାଞ୍ଚ କରାଯିବାର୍କେ ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଡକ୍ଟର ଅରବିନ୍ଦ ପାଢ଼ୀ ଏଏସ୍ଆଇକେ ଚିଠି ଲେଖିଛନ୍। ଅତ୍ୟାଧୁନିକ ଜ୍ଞାନକୌଶଳ ବ୍ୟବହାର କରି କରି ଇ ସର୍ଭେ କରାଯିବାର ଲାଗି ଅନୁରୋଧ କରାଯାଇଛେ। ରତ୍ନଭଣ୍ଡାରର ସାମଗ୍ରିକ ବୈଷୟିକ ଯାଞ୍ଚ ଶେଷ ହେବାର ଉତରୁ ସାଙ୍ଗେ ସାଙ୍ଗେ ସଂରକ୍ଷଣ ଆର୍ ମରାମତି କାମ ମୂଲ କରବାର ଲାଗି ଏଏସ୍ଆଇ ଅନୁରୋଧ କରାଯାଇଛେ। ରତ୍ନଭଣ୍ଡାରର ମରାମତି ଉତରୁ ଅସ୍ଥାୟୀ ଭାବେ ରଖାଯାଇଥିବାର ଶ୍ରୀଜୀଉମାନଙ୍କର ଅଳଙ୍କାର ଆଉ ମୂଲ୍ୟବାନ ଜିନିଷମାନଙ୍କର ଗନ୍ତି ମନ୍ତି କରାଯାଇକରି ଫେର୍ ଥରେ ରତ୍ନଭଣ୍ଡାରକେ ନିଆଯିବା ବୋଲି ଶ୍ରୀମନ୍ଦିରର ମୁଖ୍ୟ ପ୍ରଶାସକ କହିଛନ୍। ଉଚ୍ଚ ମାଧ୍ୟମିକ ବିଦ୍ୟାଳୟ ଯୁକ୍ତ ଦୁଇ କଲେଜମାନକେ ଖାଲି ପଡ଼ିଥିବାର ସିଟ୍ ଥି ନାଁ ଲେଖାବାର ଲାଗି 2 ନମ୍ବର ଖେପ୍ ଆଏବା ମାସର 6 ତାରିଖନୁ ମୂଲ ହେବା। ଅନଲାଇନ୍ ଜରିଏ ସାମ୍ସ ଓଡ଼ିଶା ୱେବସାଇଟ୍ ଥି ନାଁ ଲେଖା ହେବା। 2 ନମ୍ବର ଖେପ୍ ନାଁ ଲେଖା ଆଏବା ମାସର 13 ତାରିଖ ତକ୍ ଚାଲବା। ନୂଆପଡ଼ା ଜିଲ୍ଲାର ସିନାପାଲି ଠାନେ ସ୍ୱଭାବ କବି ଗଙ୍ଗାଧର ମେହେରଙ୍କର ଆଏଜ୍ ଗୁଟେ ପ୍ରତିମୂର୍ତ୍ତି ଉନ୍ମୋଚନ କରାଯାଇଛେ। ଇ ଉଦୟ ହେଇଥିବାର ଗୁଟେ ଉତ୍ସବ ଥି ବ୍ଲକ ଅଧ୍ୟକ୍ଷା ମାଧୁରୀ ମାଝୀ, ତହସିଲଦାର ରୂପାଞ୍ଜଳି ମାଝୀ, ନିଖିଲ ଓଡ଼ିଶା ମେହେର ସମାଜ ସଭାପତି ବୈଶମ୍ପାୟନ ମେହେର, ନାଗରିକ କମିଟିର ଅଧ୍ୟକ୍ଷ ଡମରୁଧର ମେହେର, ଗଙ୍ଗାଧର ସାରସ୍ୱତ ସମିତିର ସଭାପତି ବୈଷ୍ଣବ ମେହେର ପ୍ରମୁଖ ଯୋଗ ଦେଇଥିଲେ। ଯୁବ ଦକ୍ଷତା ବିକାଶ ଲାଗି ସ୍କିଲ୍ ଇଣ୍ଡିଆ ମିଶନ ଆଉ ସ୍କିଲ୍ ଇନ୍ ଓଡ଼ିଶାର ସହଯୋଗ ଥି ସାରା ରାଜ୍ୟ ବୁଲୁଥିବାର କୌଶଳ ରଥ ଆଏଜଠାନୁ ସୁବର୍ଣ୍ଣପୁର ଜିଲ୍ଲାନ ବୁଲବାର ମୂଲ କରିଛେ। ଇଟାକେ ଜିଲ୍ଲା ମୁଖ୍ୟ ଉନ୍ନୟନ ଅଧିକାରୀ ଅଶ୍ବିନୀ କୁମାର ମେହେର ଶାଗୁଆ ପତାକା ଦେଖେଇକରି ମୂଲ କରିଥିଲେ। ଏ ରଥ ଜିଲ୍ଲାର 18ଟା ଶିକ୍ଷାନୁଷ୍ଠାନ ଯାଇକରି ଛାତ୍ରଛାତ୍ରୀଙ୍କୁ ବୈଷୟିକ ଜ୍ଞାନ ଆଉ ଅର୍ଥନୈତିକ ବିକାଶ, ଡିଜିଟାଲ ଜ୍ଞାନର ବିକାଶ ଲାଗି କାମ କରବା। ଆଗ୍ରହୀ ବିଦ୍ୟାର୍ଥୀମାନଙ୍କର ଲାଗି କୌଶଳ ରଥନ ଭିନ୍ ଭିନ୍ ଅତ୍ୟାଧୁନିକ ଉପକରଣ ଖଞ୍ଜା ଯାଇଥିବାର ବେଲେ ଛାତ୍ରଛାତ୍ରୀଙ୍କୁ ବ୍ୟବହାରିକ ଜ୍ଞାନ ଦେବାର ଲାଗି ସ୍ୱତନ୍ତ୍ର ତାଲିମଦାତା ରହିଛନ୍। ମହାନଦୀ ଟିକରପଡ଼ା ଏଲାକାନୁ ଆସିକରି ମର୍ଯ୍ୟାଦା କୁଦ୍ ଠାନୁ କଡ୍ଡି ଆର୍ ହାଟଗାଁ ଭିତରେ ଦୁଇଟା ମଗର ଚଲପ୍ରଚଲ କରୁଛନ୍। ବୌଦ୍ଧ ମର୍ଯ୍ୟାଦା କୁଦ୍ ଠାନେ ଦେଖା ଦେଇଥିବାର ମଗରର ଲମ୍ବା 7 ଫୁଟ ହେଇଥିବାର ବେଲେ କଡ୍ଡି ଆର୍ ହାଟଗାଁ ପାଖେ ଦେଖା ଦେଇଥିବାର ମଗରର ଲମ୍ବା 11 ଫୁଟ ହେବା ବୋଲି ଅନୁମାନ କରାଯାଉଛେ। ଜଙ୍ଗଲ ବିଭାଗ ଇମାନଙ୍କୁ ସୁରକ୍ଷା ଉପରେ ନଜର ରଖିଛେ ଆଉ ଲୋକକୁ ନଏଦ୍କେ ନାଇଁ ଯିବାର୍କେ କୁହାଯାଇଛେ। ବୌଦ୍ଧ ଜିଲ୍ଲା ତେଲିବନ୍ଧ ଠାନେ ଆୟୁଷ ଫାଉଣ୍ଡେସନ ଆର୍ ଇଣ୍ଡିଆନ୍ ଓଭରସିଜ୍ ବ୍ୟାଙ୍କର ଗୁଟେ ଆର୍ଥିକ ସାକ୍ଷରତା ଆଉ ସଚେତନତା କାର୍ଯ୍ୟକ୍ରମ ହେଇଯାଇଛେ। ଆୟୁଷ ଫାଉଣ୍ଡେସନ ଅଧ୍ୟକ୍ଷ ବିଶିକେଶନ ପଧାନଙ୍କର ଅଧ୍ୟକ୍ଷତା ଥି ହେଇଥିବାର କାର୍ଯ୍ୟକ୍ରମ ଥି ନିଜର ଟଙ୍କାକେ ଡାକଘରେ ସ୍ୱୀକୃତି ପାଇଥିବାର ବ୍ୟାଙ୍କନ ଜମା କରିକରି ସୁରକ୍ଷିତ ରଖବାର ବାବଦେ ଆଲୋଚନା କରାଯାଇଥିଲା। ଇତାର ସହିତ ସାଇବର ଠକେଇ ଲାଗି ସମକୁ ସଚେତନ କରାଯାଇଥିଲା। ବୌଦ୍ଧ ଜିଲ୍ଲାନ ଶିଶୁ ମୃତ୍ୟୁ ଆଉ ମାତୃ ମୃତ୍ୟୁ ରୋକବାର ଲାଗି ମମତା ଯୋଜନା, ପୋଷଣ ଯୋଜନା ଥି କେନ୍ସି ହିତାଧିକାରୀ ଯେନ୍ତା ଛାଡ଼ି ନାଇଁ ହେବେ, ହେଥିର୍ ଲାଗି ଯତ୍ନବାନ ହେବାର୍କେ ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡା ନିର୍ଦ୍ଦେଶ ଦେଇଛନ୍। ଜିଲ୍ଲାପାଳଙ୍କର ସଭାଗୃହନ ଜିଲ୍ଲାସ୍ତରୀୟ ସମାଜ ମଙ୍ଗଳ ବିଭାଗର ଭିନ୍ ଭିନ୍ ସମୀକ୍ଷା କରିକରି ଜିଲ୍ଲାପାଳ ଶ୍ରୀ ପଣ୍ଡା ସମସ୍ତଙ୍କୁ ଠିକ୍ ସମିଆ, ସ୍ୱଚ୍ଛତା ଆଉ ନିୟମ ଅନୁସାରେ କାମ କରବାର୍କେ ନିର୍ଦ୍ଦେଶ ଦେଇଥିଲେ। ବୈଠକ ଥି ସମନ୍ୱିତ ଶିଶୁ ବିକାଶ ଯୋଜନାମାନଙ୍କର ସଫଳ ପରିଚାଳନା ଲାଗି ଟିକ୍ନିକ୍ ଆଲୋଚନା କରାଯାଇଥିଲା। ହୀରାକୁଦ ଜଲଭଣ୍ଡାର ଉପର ମୁଡେ ଜବର ବର୍ଷା ହେବାର୍ନୁ ଜଲଭଣ୍ଡାର ଜଲସ୍ତର ବଢ଼ିଛେ। ହେଥିର୍ଲାଗି ଏଛେନ୍ ଜଲଭଣ୍ଡାରନୁ 14ଟା ଗେଟ୍ ଖୋଲା ଯାଇକରି ଫି ସେକେଣ୍ଡ ଥି 2,57,147 ଘନଫୁଟ ପାଏନ୍ ଛଡ଼ା ଯାଉଥିବାର ବେଲେ 2,68,194 ଘନଫୁଟ ପାଏନ୍ ଜଲଭଣ୍ଡାରକେ ଆସୁଛେ। ଆଏଜ୍ ସଞ୍ଜବେଲର 6 ବଜେ ତକ୍ ଜଲଭଣ୍ଡାରର ଜଲସ୍ତର 621.52 ଫୁଟ ରହିଥିଲା। ଉତ୍ତର ବଙ୍ଗୋପସାଗରନ ସୃଷ୍ଟି ହେଇଥିବାର ଘୂର୍ଣ୍ଣିବଳୟର ପ୍ରଭାବ ଥି ଆଏବା 2 ଦିନ ତକ୍ ରାଜ୍ୟର ବଡ଼ଭାଗି ଜିଲ୍ଲାନ ବର୍ଷାର ସମ୍ଭାବନା ଅଛେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ କୁହାଯାଇଛେ। ସମ୍ବଲପୁର, ବଲାଙ୍ଗୀର, ନୂଆପଡ଼ା, ବୌଦ୍ଧ, ଦେବଗଡ଼, ବରଗଡ଼, ସୁବର୍ଣ୍ଣପୁର, ସୁନ୍ଦରଗଡ଼, ଝାରସୁଗୁଡ଼ା ଜିଲ୍ଲା ସହିତ ଆଉ କେତେଟା ଜିଲ୍ଲାନ ଆଏବା କାଏଲ୍ ସକାଲ ତକ୍ ଜବର ବର୍ଷା ହେବାର ସମ୍ଭାବନା ରହିଛେ। ଇଥିର୍ଲାଗି ପାଣିପାଗ ବିଭାଗ ତରଫୁ ଇ ଜିଲ୍ଲାମାନକେ ୟେଲୋ ୱାର୍ଣ୍ଣିଂ ଜାରି କରାଯାଇଛେ। ଶେଷେ ମୁଖ୍ୟ ଖବର ଫେର୍ ଖାଏ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ମହାରାଷ୍ଟ୍ର ଜଲଗାଁନୁ ଲଖପତି ଦିଦିମାନଙ୍କର ସାଙ୍ଗେ କରବେ କଥାବାର୍ତ୍ତା। 11 ଲାଖ ନୂଆ ଲଖପତି ଦିଦିଙ୍କୁ ଦିଆଯିବା ସାର୍ଟିଫିକେଟ୍। ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଆଏବା କାଏଲ୍ ସକାଲର 11 ବଜେ ଦେଶବାସୀଙ୍କୁ ସମ୍ବୋଧନ କରବେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ଆଉର୍ ଯୁକ୍ତ 3 ଥି ପହେଲା ଖେପେ ନାଁ ଲେଖି ସାରିଥିବାର ଛାତ୍ରଛାତ୍ରୀମାନେ 2 ନମ୍ବର ଖେପେ ଭିଲ୍ ଆଡମିସନ ପ୍ରକ୍ରିୟା ଥି ଭାଗ ନେଇପାରବେ, କହେଲେ ବିଭାଗୀୟ ମନ୍ତ୍ରୀ। ଆଜିର ଆଞ୍ଚଲିକ ଖବର ଏନୁ ଶେଷ ହେଲା। ଜୁହାର।